ଏଛେନ୍ର ଟାଇମ୍ ଥି ସୋସିଆଲ ମିଡିଆ ସବୁନୁ ତାକତବର୍ ଏ। ଏଛେନ୍ ହର୍ ଘରେ ଦୁଇଟା ତିନିଟା ମୋବାଇଲ ଅଛେ। ତ ଲାଜ୍ ସରମ୍ ଛାଡ଼, ଯେନ୍ ଦୁର୍ନୀତି ହେଲା, ଯେନ୍ଟା ତମକେ ଠିକ୍ ନି ଲାଗଲା, ସେ ସବୁକେ ଡାଇରେକ୍ଟ ମୋବାଇଲ ଧର, ଭିଡିଓ ବନ, ଫଟୋ ଉଠ, ଡାଇରେକ୍ଟ ସୋସିଆଲ ମିଡିଆ ଥି ସିଧା ଅପଲୋଡ କରିଦିଅ, ଯେନ୍ଟା କି ବହୁତ ଲୋକ୍ ଦେଖବେ। 12-13 ହଜାର ଦେଇକରି କି 25 ହଜାର ଦେଇକରି ମୋବାଇଲ ଗୁଟେ ଗୁଟେ ଧରିସୁଁ, କେଭେ କାମ୍ ଆସ୍ବା? ଡେଲି କିଛି ନା କିଛି ଗୁଟେ ଲେଖା ଅପଲୋଡ କରବାର୍ କଥା। କାଁ ଯେ କହୁଛେଁ କଲେ ଭଗବାନକେ ଡାକଲେ ଆସନ୍ତ ନି। ଯେନ୍ତା କି ନି କହେସନ୍ କାଁ, କଥା ଥି ଅଛେ, ଅଗରବତୀ ଦୁଇ ପ୍ରକାର ଅଛେ, ଗୁଟେ ମଚ୍ଛର କାଞ୍ଜେ ଆଉ ଗୁଟେ ଭଗବାନ କାଞ୍ଜେ। ଭଗବାନ ନେ ଜାଲଲେ ଭଗବାନ ଆସେନି ଆଉ ମଚ୍ଛର ଭାଗେନି। ତ ସବୁନୁ ବଡ଼୍ ଅସ୍ତ୍ର ଏଛେନ୍ ହେଲା, ସମୟ ଦେଖିକରି ଅପଡେଟ୍ ହେବାର୍ ଜରୁରୀ ଏ। ଏଛେନ୍ର ବଡ଼୍ ଅସ୍ତ୍ର ହେଲା ସୋସିଆଲ ମିଡିଆ। ଆଉ ତମେ ମାନେ ସଭେ ଦେଖୁଛ, ସଭେ ଜାନୁଛ। ସୋସିଆଲ ମିଡିଆ ଥି ଖାଲି ରିଲ୍ ଖସରାଲେ ନି ହେ, କିଛି ନା କିଛି ଡେଲି ଅପଲୋଡ କର, ଦେଖବ ଦୁର୍ନୀତି ବି ଧୀରେ ଧୀରେ କମ୍ ହେଇଯିବା, ମୋର୍ ଖିଆଲ ସେ। ଅଗରବତୀର ଯେନ୍ କଥା କହେଲି, ସାୟଦ୍ କେତେ ଲୋକକେ ମିର୍ଚି ଲାଗିପାରେ। କାଣା ପୂଜା ପାଠରେ ହିଁ ଖାଲି ଭଗବାନ ହିଁ ଆସ୍ବା? ଦିଲ୍ ସାଫ୍ ରଖ, ସବୁ ଠିକ୍ ହେବା। କାଁଜେ କହୁଛେଁ କହିଲେ ମୁଇଁ କହିଦଉଛେଁ। କାଁଜେ କହିଲେ ମୁଇଁ ଇ ବହି ପଢ଼୍ସିଁ, ଯଥାର୍ଥ ଗୀତା, ଏଦେ ଭାଗବତ ଗୀତା, ଦୁଇଟା ରଖିଛେଁ, ମୁଇଁ ପଢ଼୍ସିଁ, ସୋଜ୍ ନି କହେବାର୍। ଦେଖ। ଇଟା ମୁଇଁ ପଢ଼ୁଛେଁ। ଇଟା କଲି ଯୁଗ୍ ଏ, ଦ୍ୱାପର ଯୁଗ୍, ସତ୍ ଯୁଗ୍ ଆର୍ ତ୍ରେତୟା ଯୁଗ୍ ନୁହେ କି ଯେ ଭଗବାନ ଆସ୍ବା ଏଛେନ୍। ଏଛେନ୍ ଆମକେ ହିଁ ସବୁ କିଛି କରି ଲାଗ୍ବା। ଆମକେ ଯେନ୍ ଜ୍ଞାନ ଗିରା ଦେଇଛନ୍, ସେ ଜ୍ଞାନ ଗିରାକେ ଆମକେ ପ୍ରୟୋଗ କରି ଲାଗ୍ବା। ଯେନ୍ତା କି ଅପେରାଟେ ହେଲେ ଅଭିନୟ କରବାର୍ ଲୋକ୍ ବହୁତଟେ ଥିସନ୍, ଯେନ୍ତା କି ଯାହାର ଅଭିନୟ ସରିଗଲା ସେ ଅପେରା ଷ୍ଟେଜକେ ଦୁବାରା ନି ଚଢ଼େ, ହେନ୍ତା ଭଗବାନ ବି ଆସିଥିଲେ ଦ୍ୱାପର, ତ୍ରେତୟା, ସତ୍ ଯୁଗରେ ଆସିଥିଲେ, ଏଛେନ୍ ନି ଆସନ୍। ଇଟା କଲିଯୁଗ୍ ଏ, ଖାଲି ଇନସାନ ଗିରା ବାସ କରବେ। ତ ଇ ଜାଗା ଥି ଆମକେ ହିଁ ସବୁ କିଛି କରି ଲାଗ୍ବା, ହେଥିର୍ ଲାଗି କହେଲି ହେ ଜିନିଷଟା।